ଆପଣମାନେ ତ ଜାନିଥିବେ ଆଜ୍ଞା, ପିଏମ୍ କିଷାନ ଗୁଟେ ମାସ୍ ଲେଟ୍ ହେଇଗଲାନ ଇ ବର୍ଷ। ଆର୍ ଆପଣମାନେ ବହୁତ ଅପେକ୍ଷା କରିଥିଲେ ପିଏମ୍ କିଷାନ୍‌କେ ନେଇକରି, ପିଏମ୍ କିଷାନ୍‌ଟା କେବେ ଆସ୍ବା, କେବେ ଆସ୍ବା ବୋଲିକରି। ଫାଇନାଲି ଡେଟ୍‌ଟା ଆସିଯାଇଛେ। ଆର୍ ଆଜିର୍ ଭିଡିଓଟା, ଇ ଡେଟ୍‌ଟା ହଉଛେ ପୁରା 100ରୁ 100% ଆଜ୍ଞା, ବୁଝଲେ କି ନି? ଇଆଡୁ ସିଆଡୁ ଭିଡିଓ, ଫେକ୍ ଭିଡିଓ ମୁଇଁ ନି ବନାବାର୍। ଏଟା ସରକାର ତରଫରୁ ଯେନ୍ ଅପଡେଟ୍‌ଟା ଆଏସି, ଯେନ୍ ନିୟମ ମାନେ ଆଏସି, ସରକାର ତରଫରୁ ଯେନ୍ ଅପଡେଟ୍ ମାନେ ଆଏସି, ସେ ଅପଡେଟ୍‌କେ ନେଇକରି ମୁଇଁ ଭିଡିଓ ବନାସି, କେନ୍ସି ଫେକ୍ ଭିଡିଓଟା ନି ବନେ। ଆପଣମାନେ ନୂଆ କରି ଆସିଛନ୍ ବେଲେ ଆମର୍ ଚ୍ୟାନେଲ୍‌କେ ଯାଇକରି ଦେଖିପାରବେ ଭିଡିଓ ମାନେ। ଆରୁ ଇ ଆପଣମାନେ ବହୁତ ଟାଇମ୍ ତକ୍ ୱେଟ୍ କରିଥିବେ ପିଏମ୍ କିଷାନ କେବେ ପଡ଼ବା ବୋଲିକରି। ଆସୁନ୍ ଚେକ୍ କରିଦେମି ଆପଣଙ୍କର ଆଘେ ପିଏମ୍ କିଷାନ ଡେଟ୍। ଆରୁ ମୁଇଁ ଆଗରୁ ବି କହିଦଉଛେ ଆପଣମାନକେ, ଅଗଷ୍ଟ 2 ତାରିଖ ଆପଣମାନେ ପିଏମ୍ କିଷାନ ପାଇପାରବେ। ତ ଦେଖୁନ୍, ଆପଣଙ୍କର କ୍ରୋମ୍ ବ୍ରାଉଜର୍‌କେ ଯାଉନ୍, ସେନେ ଲେଖୁନ୍, ଇ ଉପରେ ଲେଖିଦେବେ ପିଏମ୍ ଇଭେଣ୍ଟ। ଯେନ୍ତା ପିଏମ୍ ଇଭେଣ୍ଟ ଲେଖିଦେବେ, ଇଠାନେ ଆପଣମାନେ କ୍ଲିକ୍ କରିଦେବେ ଆଜ୍ଞା, ବୁଝଲେ କି ନି? ଏନ୍ତା ପିଏମ୍ ଇଭେଣ୍ଟ ଲେଖି ନା ଗୁଟେ ଆଏବା, ଇ ଉପରେ ଆପଣମାନେ କ୍ଲିକ୍ କରିଦେବେ। ଯେନ୍ତା ଏନେ କ୍ଲିକ୍ କରିଦେବେ, ନୂଆ କରି ପେଜ୍ ଗୁଟେ ଆପଣଙ୍କର ଆଘେ ଓପନ୍ ହେଇଯିବା। ଆପଣ କାଣା କରବେ, ତଲକେ ଟିକେ ଯିବେ ଆଜ୍ଞା, ବୁଝଲେ କି ନି? ଏନେ ଦେଖୁନ୍, କାଲି ଠାନୁ ଇନା ଅପଡେଟ୍‌ଟା ଆସିଛେ, କାଲି ଠାନୁ। ଆରୁ ଆଗରୁ ନାଇଁ ଆଏବାର୍ ଏଟା, କାଲି ବେଲବୁଡ଼ା ଠାନୁ କରି ଆସିଛେ ଏଇଟା, ଦେଖିପାରୁଥିବେ। 3ରେ, 3 ଘଣ୍ଟା 34 ମିନିଟ୍ ଅଛି ଡେଟ୍। ଦେଖୁନ୍ ଆଜ୍ଞା, 3 ଦିନ 34 ମିନିଟ୍ ଅଛି ଆଜ୍ଞା ଡେଟ୍‌ଟା, ବୁଝଲେ କି ନି? ଦେଖୁନ୍, 2 ଅଗଷ୍ଟରେ 2025ରେ ପଡ଼ବା ବୋଲଛେ। 2 ଅଗଷ୍ଟରେ ଆପଣମାନେ ପିଏମ୍ କିଷାନଟା ପାଇପାରବେ। ଯେତେ ବି ଚାଷୀ ଭାଇମାନେ ୱେଟ୍ କରିଥିଲେ ପିଏମ୍ କିଷାନକେ, ସମସ୍ତେ ଅଗଷ୍ଟ 2 ତାରିଖ ଆପଣମାନେ ପିଏମ୍ କିଷାନଟା ପାଇବେ ଆଜ୍ଞା, ବୁଝଲେ କି ନି? ଶନିବାର ଦିନ, ଶନିବାର ଦିନ ଆପଣମାନେ ପିଏମ୍ କିଷାନଟା ପାଇପାରବେ ଅଗଷ୍ଟ 2 ତାରିଖ। ତ ଭିଡିଓଟା ଏତେ ଥିଲା। ଭିଡିଓ ନିହାତି ଆପଣମାନକେ ଭଲ୍ ଲାଗିଥିବା ବୋଲି ମୋର୍ ଆଶା। ଆପଣମାନକେ ଯଦି ବି ଭିଡିଓଟା ଭଲ୍ ଲାଗିଥିବା ବେଲେ ଆମର୍ ଭିଡିଓକେ ଲାଇକ୍ କରବାକେ ନି ଭୁଲବେ, ଆର୍ ଆମର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ ଗୁଟେ କରିଥିବେ ବେଲେ ଯେନ୍ତା ଆମେ ନୂଆ ନୂଆ ଭିଡିଓ ମାନେ ଛାଡୁଥିମୁ, ଆପଣମାନଙ୍କର ପାଖକେ ପହଞ୍ଚି ଯିବା ଆଜ୍ଞା। ଧନ୍ୟବାଦ।